ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ଅଣ୍ଡା ତରକାରୀ। ଏଟା ମୁଇଁ ଅଣ୍ଡାକେ ସିଝେଇ ଦେଲି ଆଉ ସବୁ ଚୋପା ଛଡ଼େଇ ଦେଲି ଆଉ ରଖିଦେଇଛେଁ। ତାପରେ ଆମେ ମସଲା କାଢ଼ିଦେମା। ଏଟା ହଉଛେ ଜିରା ଧନିଆ ପାଉଡର, ହଲ୍‌ଦି ପାଉଡର, ଲଙ୍କା ପାଉଡର ଆଉ ଅଦା ରସୁଣ ପେଷ୍ଟ। ତାପରେ ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା ଆଉ ଅଣ୍ଡାକେ ଭଲସେ ଭାଜିଦେମା ପୁରା ରେଡ୍ କରି। ଯେନ୍‌ମାନେ ମୋର୍ ଭିଡ଼ିଓ ନ୍ୟୁ ନ୍ୟୁ ଦେଖୁଛନ୍, ସେମାନେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍‌ର ନାଁ ହଉଛେ ଘର୍ କା ସ୍ୱାଦ୍ ବାଇ ବିନି। ଲାଇକ୍, ସେୟାର, କମେଣ୍ଟ ବି ଟିକେ କରିଦେବେ। ଦେଖିପାରୁଥିବେ ଆପଣମାନେ, ଅଣ୍ଡାକେ ପୁରା ମୁଇଁ ଭଲସେ ରେଡ୍ କରି ଭାଜି ଦଉଛେଁ। ଆପଣମାନେ ଅଣ୍ଡା ଭାଜଲା ବେଲେ କଢ଼େଇ ପୁରା ଗରମ ହେଲା ପରେ ତେଲ୍ ଦେବେ ବଏଲେ ଅଣ୍ଡାଟା ନାଇଁ ଲଟକେ ନା। ତ ହେନ୍ତା କରି ଭାଜବେ, ଦେଖିପାରୁଥିବେ ଟିକେ ବି ନାଇଁ ଲଟକିବା। କଢ଼େଇ ପୁରା ଗରମ ହେଲା ପରେ ତେଲ୍ ଦେବେ, ତାପରେ ଅଣ୍ଡା ଦେବେ ବଏଲେ କଢ଼େଇରେ ଆମର୍ ଅଣ୍ଡାଟା ନାଇଁ ଲଟକେ। ଦେଖିପାରୁଥିବେ, ଅଣ୍ଡା ମୁଇଁ ପୁରା ସବୁ ଭଲସେ ଭାଜିଦେଲି। ତାପରେ ଆମେ ସେ କଢ଼େଇରେ ଏକା ତେଲ୍ ଟିକେ ଆଉ ଦେଇଦେମା ଆଉ ପିଆଜ୍ ଦେଇଦେମା। ପିଆଜ୍‌କେ ଟିକେ ଭଲସେ ରେଡ୍ କରି ଭାଜିଦେମା। ଆଉ ଆମେ ଯେନ୍ ମସଲା କାଢ଼ିକରି ରଖିଥିନା, ମସଲାକେ ଦେଇଦେମା। ମସଲାରେ ମୁଇଁ ଇଟା ଟିକେ ପାଣି ବି ଦେଇ ଦେଇଛେଁ। ପାଣି ଦେଇଦେଲେ ମସଲାଟା ଆଉ ପୋଡ଼ି ନାଇଁ ଯାଏନେ। ଶୁଖା ମସଲା ଦେଇଦେବେ ତେଲେ ବଏଲେ ମସଲାଟା ପୁରା ପୋଡ଼ିଯିବା, ତ ସେଥିର୍ ଲାଗି ପାଣି ଟିକେ ଦେଇଦେଲି ଆଉ ମସଲା ଦେଇଦେଲି। ତାପରେ ଏବେ ଇଟା ମୁଇଁ ଖଡ଼ା ମସଲା ପାଉଡର ଟିକେ ଦେଇ ଦଉଛେଁ। ଆପଣମାନେ ଚାହିଁଲେ ଇନେ ଗୁଟା ଖଡ଼ା ମସଲା ବି ଦେଇପାରବେ। ଏଟା ମୁଇଁ ଗୁଣ୍ଡ ବନେଇ କରି ରଖିଥିଲି, ତ ସେଥିର୍ ଲାଗି ଏଟା ମୁଇଁ ପାଉଡର ଦେଇ ଦଉଛେଁ, ଖଡ଼ା ମସଲା ପାଉଡର। ତାପରେ ଆମେ ମସଲାକେ ପୁରା ଭଲସେ କଷିଦେମା। ଆଉ ଏବେ ଆମେ ଇନେ ଟମାଟୋ ଦେଇଦେମା। ଏଟା ମୁଇଁ ଦୁଇଟା ଟମାଟୋ କାଟିଥିଲି। ତାପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। କାହା କାହାକେ ଅଣ୍ଡା ତରକାରୀ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ କରବ। ଦେଖିପାରୁଥିବେ, ଏନେ ମୁଇଁ ଏବେ ନୁନ୍ ଦେଇଦେଲି। ଏବେ ଆମେ ଟମାଟୋ ବିଲ୍ଲା ପତେ ଆମେ ମସଲାକେ ପୁରା ଭଲସେ କଷିଦେମା। ନୁନ୍ ଦେଇଦେଲେ ଟିକେ ଟମାଟୋ ବହୁତ ଜଲ୍ଦି ସିଝି ଯାଏସି, ତ ଟମାଟୋ ଦେଲା ପରେ ହିଁ ନୁନ୍ ଦେବେ ଆପଣମାନେ ସମସ୍ତେ। ଦେଖିପାରୁଥିବେ, ଟମାଟୋ ବି ପୁରା ବିଲିଗଲା। ମସଲା ବି ପୁରା ଭଲସେ କଷି ହେଇଗଲା। ଏବେ ଆମେ ଇନେ ପାଣି ଟିକେ ଦେଇଦେମା। ଆପଣକେ ଯେତେ ଝୋଲ୍ ପସନ୍ଦ ସେତେ ପାଣି ଦେବେ। ବେଶୀ ବି ପାଣିଆ ନାଇଁ କରିଦେବେ, ବେଶୀ ପାଣିଆ କରିଦେଲେ ବି ଭଲ୍ ନାଇଁ ଲାଗେ। ଏବେ ଆମେ ଝୋଲ୍‌କେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖ, ଝୋଲ୍ ଫୁଟିଗଲା। ଏବେ ଆମେ ଯେନ୍ ଅଣ୍ଡା ଭାଜି କରି ରଖିଥିନା, ଅଣ୍ଡାକେ ଦେଇଦେମା। ଆଉ 5-10 ମିନିଟ୍, ସରି, 5 ମିନିଟ୍, ହଁ, 5 ମିନିଟ୍ ଭିତରେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟଲା ପରେ ଏବେ ଆମେ ଇନେ ଏଭରେଷ୍ଟ ପାଉଡର ଟିକେ ଦେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଦେଖ, ରେଡ଼ି ହେଇଗଲା ଆମର୍ ଅଣ୍ଡା ତରକାରୀ। ଆପଣମାନେ ବି ବନେଇ କରି ଖାଇବେ, ବହୁତ ଭଲ୍ ଲାଗ୍ସି। Thank you, bye.